ମଣ୍ଡି ନୁହେଁ ଖୁଲେ, ହେଲେ ଧାନ ଫୁଲ୍। ଆମେ କହୁଛୁଁ ବରଗଡ଼ ଜିଲ୍ଲା କଳାପାଣି ମଣ୍ଡିର କଥା। ଆପଣଙ୍କୁ ଟିକେ ଚିତ୍ର ଦେଖାମି। 28 ତାରିଖରୁ ମଣ୍ଡି ଖୁଲବା, ହେଲେ ଇ ଚିତ୍ରକେ ଦେଖୁନ୍, ମଣ୍ଡି ଖୁଲବାର ଆଗରୁ ଖଚାଖଚ ଧାନ ଇନ ଭିଡ଼ ହେଇଗଲାନ। କାରଣ ଯେତେବେଲେ ସବୁ ଚାଷୀ ଅଭିଯୋଗ କରିଥିଲେ ନଭେମ୍ବର 5 ତାରିଖ ଭିତରେ ମଣ୍ଡି ଖୁଲୁ ବୋଲିକିରି, ହେଲେ ପ୍ରଶାସନ ମନମାନି 28 ତାରିଖ ଧାନ ମଣ୍ଡି ଖୁଲିଥିବାର ଅଭିଯୋଗ କରିଛନ୍ ଚାଷୀ। ଆର୍ ଏଥିଲାଗି ଇ ଅଞ୍ଚଳର ଚାଷୀ ଗୁଟେ ଆଡ଼େ ଲଘୁଚାପ ବର୍ଷା ଡର ଥିବାର ଲାଗି ତାର ଆଗରୁ ପାଖାପାଖି 15,000 ବସ୍ତା ଧାନ ଆନିକିରି ମାର୍କେଟ ନ ପକେଇ ନେଇଛନ୍। ଆର୍ ସେମାନଙ୍କର ଭିତରେ ଅସନ୍ତୋଷ ବି ଦେଖବାର୍କେ ମିଲିଛେ। ଅଲଗା ଆଡ଼କେ ଯେନ୍ ଟୋକନ ନାଇଁ ଆସେ, କାଁ କରିକି ଇହାଦେ ଚାଷୀମାନେ ବି ବସିଛନ୍, ଟୋକନ ନାଇଁ ଆସବାର ବୋଲିକିରି ଅଭିଯୋଗ କରୁଛନ୍। ଯେତେବେଲେ ମଣ୍ଡି ଖୁଲସି ତାର 8 ଦିନ 10 ଦିନ ଆଗରୁ ତାକର ପାଖେ ଟୋକନ ଆଏସି, କିନ୍ତୁ ମଣ୍ଡି 28 ତାରିଖ ଖୁଲବା, ଆଉ 2-3 ଦିନ ଅଛେ, କିନ୍ତୁ ତାର ଇହାଦେ ବିଲ୍ ତାକର ପାଖେ ଟୋକନ ନାଇଁ ଆସବାର। ହେଥିର୍ଲାଗି କେନ୍ତି ଧାନ ବିକମୁ ବୋଲିକିରି ଚିନ୍ତା ଥି ପଡ଼ି ଯାଇଛନ୍। କଳାପାଣି ଚାଷୀମାନେ ସମସ୍ତେ ଇନ ବସିଛନ୍, ଆମେ ତାଙ୍କର ସାଙ୍ଗେ କଥା ହେମା। ଆଜ୍ଞା, କାଣା କହେବେ? ଆମେ ଯେତେବେଲେ ମାର୍କେଟକେ ଆସିକି ଦେଖୁଛୁଁ, ଇହାଦେ ଖଚାଖଚ ଧାନ ଭର୍ତ୍ତି କରିଦେଲେନ, କାଁ କରି ମଣ୍ଡି ନୁହେଁ ଖୁଲେ ଆପଣମାନେ କାଁ କରି ଧାନ ଆନିକି ରଖିଦେଲେ? ଦେଖୁନ୍, ମଣ୍ଡି ଖୁଲବାରଟା ତ ବିଳମ୍ବ କରିଛନ୍ ଇ ବର୍ଷ। ଗତ ବର୍ଷ ଦେଖମା ହେଲେ ନଭେମ୍ବର 20 ତାରିଖ ମଣ୍ଡି ଖୁଲା ହେଇଥିଲା, ଇ ବର୍ଷ ନଭେମ୍ବର 28 ତାରିଖକେ ନେଇ ଯାଇଛନ୍। ଆମେ ତ ବିରୋଧ କରୁଛୁଁ, କାରଣ ଧାନ ଅମଲ ହେଇଗଲାନ ଯେହେତୁ, ଇଟା ତାର ଉଦାହରଣ ଏ। କଳାପାଣି ମଣ୍ଡିରେ ଦେଖବେ 15,000 ନୁ ଉର୍ଦ୍ଧ୍ୱ ଧାନ ମାର୍କେଟ ୟାର୍ଡ ନୁ ପଡ଼ି ରହେଲାନ। ଇଟା ଯଦି ଧାନ 20 ତାରିଖ ମଣ୍ଡି ଯଦି ଖୁଲିଥିତେ ବୋଇଲେ ଇ ଧାନ ମାନେ ଏତେ ଜାମ୍ କାଇଁ କରି ହେତା? ଧାନ ବିକ୍ରି ହେଇକରି ସେ ଚାଷୀ ବି ଖୁସ୍ ହେଇଥିତା। କାଣା ଜଣେଇଥିଲେ ପ୍ରଶାସନ? ପ୍ରଶାସନକେ ଆମେ ନଭେମ୍ବର 15 ତାରିଖ ମଣ୍ଡି ଖୁଲବାର୍ ଲାଗି ଆମେ ଲିଖିତ ଆକାରେ ବି ଦେଇଥିଲୁ। ଆରୁ ଧାନ ଅମଲ ଯେହେତୁ ହେଇଗଲାନ, 15 ତାରିଖ ମଣ୍ଡି ଖୁଲଲେ ଯାର୍ ଚାଷୀ ବି ତାର୍ ପଇସା ଅସୁବିଧା ଅଛେ, ଲେବର ପେମେଣ୍ଟ ମାନେ, ହାରଭେଷ୍ଟର ପେମେଣ୍ଟ ମାନେ ଦେବାର୍ ଅଛେ, ସେମାନେ 3169 ଟଙ୍କା MSP rate ପାଇ ପାରତେ। ଇହାଦେ ସେ ଚାଷୀ ମାନେ ଯାହାର ପଇସା ଅଭାବ ଅଛେ, ସେମାନେ 1600ରେ, 1500ରେ ତାର୍ ଧାନ ମାନେ ବାଧ୍ୟ ହେଇକରି ବିକ୍ରି କରୁଛନ୍। ଶୁଣୁଥିଲେ, ଚାଷୀ କହିଥିଲେ ଆଗରୁ ଧାନ ମଣ୍ଡି ଖୁଲଲେ ଠିକ୍ ହେଇତା। ଆଜ୍ଞା, କାଣା କହେବେ, କାଁଥି ଲାଗି ଆପଣମାନେ ଧାନ କେତେ ପ୍ୟାକେଟ୍ ଆପଣ ପକେଇଛନ୍ ଆର୍ କାଁ କରି ଆନିକିରି ପକାଲେ? ଆଜ୍ଞା, ମୁଇଁ ଦେଖୁନ୍ 100 ପ୍ୟାକେଟ୍ ଧାନ ପକେଇଛେଁ। ଆଉ ମଣ୍ଡି ଖୁଲବାର୍ ତ ଲେଟ୍ ହଉଛେ, ଆର୍ ବାଧ୍ୟ ହେଇକରି ତ ଧାନ ବାହାରେ ରଖି ନା ହୁଏ, ବାଧ୍ୟ ହେଇକରି ଧାନ ଆମକୁ ମାର୍କେଟକେ ଆନବାର୍ ପଡ଼ବା। ବେଲେ ଆମେ କେନ୍ ରଖମୁ ଆଜ୍ଞା? ଆମର୍ ବର୍ଷା ଲାଗି ଆମର୍ ତ ଜାଗା ନାଇନ ଆଜ୍ଞା। ଆମେ ରୁଡ଼େ ଧାନ ରଖିପାରମୁ କି? ଘରେ ତ ଆମର୍ ଜାଗା ନାଇନ। ବେଲେ ମାର୍କେଟ ଯଦି ଖୁଲତେ ଜଲଦି, ଆମେ ଧାନ ଆନିକରି ବିକି ପାରତୁ। ବେଲେ ବାଧ୍ୟ ହେଇକରି ମାର୍କେଟ ନୁ ଆମକୁ ଧାନ ପକାବାର୍ ପଡୁଛେ। ଇନୁ ଯଦି ପକେଇଛୁ, ଆମର୍ ଧାନ ଟିକେ ସୁରକ୍ଷା ନୁ ଅଛେ, ତାମାନେ ଥାବେ ରଖିପାରିଛୁ ଆମେ। ଆପଣ ଆଗରୁ ବି ଧାନ ବିକିଛନ୍, ଟୋକନ କେନ୍ତା ଆଏସି? ଇଥର ଟୋକନ ଆଏଲାନ କେଁ? କେବେ ଧାନ ବିକିଛନ୍? ଟୋକନ ତ ଆଜ୍ଞା ଧାନ ହେବାର ଆଗରୁ 15 ଦିନର ଆଗରୁ ଆଏସି, ମେସେଜ ମାନେ ଆଏସି। ଆଉ ଏଇଟା ତ 28 ତାରିଖ ଖୁଲମୁ ବୋଲିକରି ସେ ଟୋକନ ନମ୍ବର ବି ନୁହେଁ ଆସିତେଲ୍ କି ମେସେଜ ବି ନୁହେଁ ଆସିତେଲ୍। ଲେଟ୍ ହଉଛେ ଆଜ୍ଞା ଧାନ ବିକବାରଟା। ଟୋକନ ମାନେ ଆଗରୁ ଦେବାର କଥା, ସେ ଟୋକନ କେଭେ ଆଏବା, କେନ୍ତା କରମୁ, କେନ୍ତା ଧାନ ବିକମୁ, ଆମେ ଟିକେ ଚିନ୍ତା ନୁ ଅଛୁ। ଶୁଣୁଥିଲେ, ସମସ୍ତେ ଚିନ୍ତା ନେ ଅଛନ୍ ବୋଲି କହିଥିଲେ। ରମେଶ ମହାପାତ୍ର ଚାଷୀ ନେତା ବି ଆସିଛନ୍, ଚାଷୀଙ୍କର ସାଙ୍ଗେ ବସିକିରି ଆଲୋଚନା କରୁଥିଲେ ଏଟାକେ ନେଇକିରି। ଆଜ୍ଞା, କାଣା କହେବେ? ଆପଣ ଆସିକିରି ବର୍ତ୍ତମାନ ଇନକେ ଆସିଛନ୍ ମଣ୍ଡିକେ, ଆପଣ ବି ଦେଖିପାରୁଥିବେ ଚିତ୍ର କି ଧାନ 15,000ରୁ ଅଧିକା ବସ୍ତା ପଡ଼ି ରହିଛେ। କାଣା କହେବେ ଏଟାକେ ନେଇକିରି, କେନ୍ତା ଧାନ କିଣା ବିକା ପ୍ରକ୍ରିୟା ଏଥର ହେବା? ଭାରି ଦୁଃଖ ଲାଗୁଛେ। ଓଡ଼ିଶାର ଭାତହାଣ୍ଡି ବରଗଡ଼ ଜିଲ୍ଲାର ଚାଷୀମାନେ ଧାନ ବିକବାର ଆଶଙ୍କା ଭିତରେ ଅଛନ୍। ଓଡ଼ିଶା ସରକାର କହୁଛନ୍ କଷ୍ଟ ଉପାର୍ଜିତ ସମସ୍ତ ଧାନ ଓଡ଼ିଶା ସରକାର ଘିନବେ, କିନ୍ତୁ କୁଇଣ୍ଟାଲ ଏକର ପ୍ରତି କେତେ ଘିନବେ, ଜଳସେଚିତ ଏକର ପ୍ରତି କେତେ ଘିନବେ, ଅଣଜଳସେଚିତ କେତେ ଘିନବେ, ତାର କୌଣସି ପ୍ରକାର ସ୍ପଷ୍ଟୀକରଣ ନାଇଁନ। ଡେଟ୍କେ ନେଇକରି ବି ସେନ୍ତା ସ୍ପଷ୍ଟୀକରଣ ନାଇଁନ। ଓଡ଼ିଶା ସରକାର କହିଲେ ନଭେମ୍ବର 20 ତାରିଖରୁ ଧାନ କିଣାବିକା ଆରମ୍ଭ ହେବା। ପରବର୍ତ୍ତୀ ସମୟରେ DLPC meeting ବରଗଡ଼ରେ ଡିସାଇଡ୍ କରାଗଲା ଯେ ନଭେମ୍ବର 28 ତାରିଖରୁ ଧାନ କିଣାବିକା ଆରମ୍ଭ ହେବା। ମଣ୍ଡି କାଁ ଚିତ୍ର ଦେଖୁଛନ୍? ଯେତେବେଲେ ଯୋଗାଣ ମନ୍ତ୍ରୀ କହୁଛନ୍ ଯେ ଆମେ 25 ତାରିଖରୁ ଘିନମୁ ଏବଂ ଯେ ସମବାୟ ମନ୍ତ୍ରୀ ଅଛନ୍ ଡିସେମ୍ବର 25ରୁ କିଣାଯିବା ବୋଲିକରି କହୁଛନ୍, ତାରିଖକେ ନେଇକରି ସ୍ପଷ୍ଟୀକରଣ ନାଇଁନ। ଇ 3169 ଟଙ୍କାକେ ନେଇକରି ସ୍ପଷ୍ଟୀକରଣ ନାଇଁନ। ଏକର ପ୍ରତି ଉତ୍ପାଦନର କିଣବାର ଧାନ ତାର୍ ଲାଗି ସ୍ପଷ୍ଟୀକରଣ ନାଇଁନ। ଟୋକନ ନୁହେଁ ଆସେ ତେଲ୍। ତ ମୋଟାମୋଟି ଯଦି ଦେଖମା, ସମ୍ପୂର୍ଣ୍ଣ ଭାବରେ ଆମେ ମାନେ ଦାଦୁଲ୍ୟମାନ ଅବସ୍ଥାରେ ଅଛୁଁ। ସେଥିର୍ ଲାଗି ମେଘୁଆ ପାଗକେ ଦେଖିକରି ହଜାର ହଜାର କୁଇଣ୍ଟାଲ ଧାନ, 15,000ରୁ ଅଧିକ, 50 ଜଣରୁ ଅଧିକ ଚାଷୀ କଲାପାନି ମଣ୍ଡିରେ ଧାନ ପକେଇ ସାଇଲେନ ଏବଂ ବରଗଡ଼ ଜିଲ୍ଲାର ପ୍ରାୟ ଚାଷୀ ଯେନ୍ମାନେ ଧାନ ଅମଲ କରୁଛନ୍, 50%ରୁ ଅଧିକ ଧାନ ଅମଲ କରି ସାଇଲେନ। ସେ ଧାନ ରଖବାର୍ ଲାଗି ସୁବିଧା ନାଇନ। ସେ ଧାନର ଯାହାର ପାଖେ ପଇସା ଦରକାର ଅଛେ, 1500, 1600 ଟଙ୍କା ଲେଖାତି ବିକବାର୍ ଲାଗି ସେମାନେ ବାଧ୍ୟ ହଉଛନ୍। ଡେରିରେ ମଣ୍ଡି ଖୁଲବାର୍ ଦ୍ୱାରା ଚାଷୀମାନଙ୍କର ଅଭୂତପୂର୍ବ କ୍ଷତି ହେବା ସରକାର ବୁଝବାର୍ କଥା। 28 ତାରିଖ ଘୋଷଣା କରିଛନ୍, 28 ତାରିଖ ଯଦି ମଣ୍ଡି ଠିକ୍ ଭାବରେ ନାଇଁ ଖୁଲବେ, ଧାନ କିଣା ବିକା ନାଇଁ କରବେ, ତାହେଲେ ଇ ଆନ୍ଦୋଳନ ଆହୁରି ଦୁର୍ବାର ହେବା, ଆହୁରି ଭୟଙ୍କର ହେବା। ଶୁଣୁଥିଲେ ସମସ୍ତଙ୍କର ପ୍ରତିକ୍ରିୟା, ଯେନ୍ମାନେ ଅଛନ୍ ଚାଷୀମାନେ ବି, ଚାଷୀ ନେତା ବି ଆଇଛନ୍, କେନ୍ତି 28 ତାରିଖ ମଣ୍ଡି ଖୁଲବା ସେତିକି ଦାବି ରହିଛନ୍। ଆର୍ ଯଦି 28 ତାରିଖ ମଣ୍ଡି ନାଇଁ ଖୁଲିକି ଧାନ କିଣା ବିକା ନାଇଁ ହେଲା, ତାହେଲେ ଆନ୍ଦୋଳନ କରବାର୍ କେ ବି ଚେତାବନୀ ଦେଇଛନ୍। ତେବେ ଦେଖବାର୍ କେ ବାକି ରହେଲା, ସୁରୁଖୁରୁ ଥି ଇଥର ଧାନ ଉଠୁଛେ କି ନାଇଁ ଉଠବାର୍। ବରଗଡ଼ନୁ ଧର୍ମଦତ୍ତ ପାଢ଼ୀ, ଫି ଦିନ। ଚାକିରିର ଚିନ୍ତା କରି କରି ସରି ଯାଉଛେ ଟାଇମ୍, ବଢ଼ି ଯାଉଛେ ବୟସ। ହଁ, ଆପଣ ବି ଇ କଥା ଭାବୁଛନ୍ ନା? ବଏଲେ ଟେନସନ୍ ନାଇଁ ନଉନ୍, କାରଣ ଏବେ ଗୁଟେ ଚୁଟକିରେ ଚାଲିଯିବା ଇ ଟେନସନ୍। ଆପଣ ଓଡ଼ିଶାର କେନ୍ସି ବି ଏରିଆରେ ହେଇଥାଉନ୍, ଆପଣଙ୍କୁ ସହଯୋଗ କରବା ଏଞ୍ଜେଲିନା ଏଣ୍ଟରପ୍ରାଇଜେସ୍। ଅଗରବତୀ ଧୂପକାଠି ମେସିନ୍ ଠାରୁ ନେଇକରି ପେପର ପ୍ଲେଟ୍ ମେସିନ୍ ତକ୍, ଯେନ୍ଟା ଖୁଜବେ ସେଟା ମିଲବା। ଆପଣଙ୍କର ମନପସନ୍ଦର ମେସିନ୍ ନେଉନ୍ ଆର୍ ଆଏଜ୍ ଠାନୁ ମୂଲ କରୁନ୍ ବିଜନେସ୍। ଯୋଗାଯୋଗ କରବାର୍ ଲାଗି ଇ ନମ୍ବରକେ ଫୋନ୍ କରୁନ୍।